ଗୁଟେ ଦିନ ପୁରା ଏନ୍ଜୟ ଏନ୍ତା ସରଲା। ଆର୍ ପୁରା ଆମର୍ ପାର୍ଟି ବି ମସ୍ତ ଥିଲା, ମଟନ୍ ଆର୍ ଭାତ ଖାଲି ଖାଇଲୁ। ଆର୍ ଲାଷ୍ଟ ଖାଇଲୁ ନା, ସବୁ ସରିଯାଇଥିଲା। ତ ସବୁ ସରିଗଲା, ତ ଆମେ ବାହାରୁଛୁ ଖାଇ ପିଇକିନା, ଫିଲହାଲ କାରରେ ଆଉଛୁ। ତ hi friend, welcome back to my new vlog. ଫିଲହାଲ ଟାଇମ୍ ହେଇଛେ 2 ବାଜିଗଲାନ, ଆଉ ଆମେ ଯିମୁ ଆମର୍ ସିଷ୍ଟରର ମ୍ୟାରେଜ୍, ମୋର୍ ସାଙ୍ଗର ବହେନ୍, ତ ଆମର୍ ବି ବହେନ୍ ହେବା। ତ ଆମେ ଇହାଦେ ତାର୍ ପାର୍ଟି ଇହାଦେ ଥିଲା ତ, ଲେକିନ୍ ଆମେ ପାର୍ଟିରେ ପହଞ୍ଚି ନାଇଁ ପାରନୁ। ଆଉ ରାତି ତାର୍ ବରଯାତ୍ରୀ ଆସବେ, ବରଯାତ୍ରୀ ଟାଇମ୍ରେ ପହଞ୍ଚିମୁ, ଖାଇମୁ ପିଇମୁ ଆର୍ ଯାଇକିନା ଏନ୍ଜୟଟେ କରମୁ, ହେଲା। ତ ଏନ୍ତା କିଛି କାମ୍ ଥିଲା, ସେଥିର୍ ଲାଗି ଆମେ ଯାଇ ନାଇଁ ପାରନୁ, ସୋ ସରି ୟାର। ତ ଆମେ ଇହାଦେ ମୁଇଁ ଗାଧବାର୍ ବି ନାଇଁ ତେଲ୍ ଏ କାମର ଲାଗି, ତ ଗାଧମି ଆଉ ଖାଏମି, ଆଉ 4-5 ବଜେ ଆଡ଼େ ଆମେ ଏନ୍ତା ବାହାରମୁ, ହେଲା। ତ ଇନୁ ଫାର୍ଷ୍ଟ ମୁଇଁ ବାହାରି ଯାଏସି, ଗାଧି ଗୁଧା କିନା ପଲେଇ ଆଏସି, ଆଉ ଆଜି ପୁରା ରାତି ଫୁଲ୍ ଏନ୍ଜୟ କରମୁ। ତ ଦେଖବାର୍ ନି ୟାର ଭ୍ଲଗ୍ କେହି, ଦେଖ ୟାର, ମଜା ନିଅ, ହେଲା। ତ ମୁଇଁ ଆସୁଛେଁ ବହୁତ ଜଲ୍ଦି, ଫେର୍ ମିଲୁଛେଁ। ତ ଗାଇସ୍, ଫିଲହାଲ ଇଭିନିଂ ହେଇଗଲାନ, ଦେଖ, ବେଲ୍ ବି ବୁଡ଼ି ଗଲାନ, ଆଉ ନାଇନ। ତ ଇହାଦେ ପୁରା ଅନ୍ଧାର ହେଇଯିବା। ଆଉ ମୁଇଁ ଫ୍ରେଶ୍ ହେଇକିନା ପୁରା ବାହାରି ପଡ଼ଲିନ। ଆଉ ସବୁ ସାଙ୍ଗମାନେ ଆସୁଛନ୍, ଏବେ ବସମୁ ଆର୍ ଭାଗମୁ। ତ ବହୁତ ଲେଟ୍ ହେଇଗଲାନ, ତ ଚାଲ ମୁଇଁ ଫିର୍ ରାସ୍ତାରେ ମିଲୁଛେଁ, ହେଲା, ବହୁତ ଲେଟ୍ ହେଇଗଲାନ। ଫିଲହାଲ ଆମେ ଏଇଟା ବାହାରିକିନା ପଲେଇ ଆସଲୁନ, ପଲେଇ ଆସଲୁନ ମତଲବ ଜଷ୍ଟ ଏଇଟା ଘର ବାଟୁ ବାହାରୁଛୁ। ଆର୍ ଭାଇ ଡ୍ରାଇଭିଂ କରୁଛନ୍, ଆରୁ ଇଆଡ଼ା ଭାଇ ବସିଛନ୍, ହେଲା। ତ ଆମକୁ ହାରାହାରି ଘଣ୍ଟେ ପ୍ଲସ୍ ଲାଗିଯିବା ଆମର୍ ମ୍ୟାରେଜ୍ ପାର୍ଟିକେ ପହଞ୍ଚିବାର୍ ଲାଗି। ତ ଆମେ ପହଞ୍ଚି ଯାଉଛୁ ଫାଷ୍ଟ, ଆଉ ଗାଡ଼ି ନ ବ୍ୟାକ୍ ହଉଛେ, ଆଉ ଭାଇ ମତେ ଘରକେ ନେଇ ଆସିଛନ୍, ଆରୁ ଏଇଟା ଘରୁ ଯାଉଛୁ ନା ଭାଇ? ହଁ ଭାଇ। ହଁ, ତ ଆମେ ଫାଷ୍ଟ ଯାଉଛୁ, ହେଲା, ବହୁତ ଲେଟ୍ ହେଇଗଲାନ ୟାର, ଦେଖ ରାତି ହେଇଗଲାନ ପୁରା। ଯାଉଛୁ ବଲା, ହେଲା। ଇଟା ପେଟ୍ରୋଲ ଟିକେ ଡାଲି ଦଉଛୁଁ ଗାଡ଼ିରେ, ପେଟ୍ରୋଲ ସର୍ଟ ଅଛେ, ଆଉ ଜଲ୍ଦି ଫିର୍ ବାହାରୁଛୁଁ, ହେଲା। ଆମେ ପହଞ୍ଚିଲୁ ଇହାଦେ ବର୍ତ୍ତମାନ ବରପାଲି ପହଞ୍ଚିଲୁ। ଏଟା ଅଛୁ ସଭେ, ଆମର ପିଲାମାନେ ଅଛୁ ଆମେ। ପୁରା ଗ୍ୟାଙ୍ଗଷ୍ଟାର ରେଡି ହଉଛୁ ନ। ସବୁ ପିଲା ଅଛୁ ଇନ। ହଁ। ଆମ ଡାର୍ଲିଂ ବି ଅଛେ ଏଟା। ବଣ୍ଟି ଫଣ୍ଟି ସବୁ ଅଛନ୍, ଶିବା ଡାର୍ଲିଂ। ଏଟା ସବୁ ପିଲା ଅଛୁ ଇନ, ଇହାଦେ। ଆଉ ଆଜ୍ ପୁରା ହଦ୍ କରମୁ, ହଦ୍, ହଦ୍, ହଦ୍। ହଦ୍ ତ ହେବା। ପୁରା ହଦ୍ ହେବା ରେ, ବନ୍ଧାଲ ହେବା। ଆଦେ ମୋର୍ ପାର୍ଟନରଟେ ଅଛେ, ଦେଖ। ଚିକନା ଚିକନା ଅଛେ, ଯେ ଯେ ପସନ୍ଦ କରବ ବୋଲେ କରବ। ଆରେ ବୁଝଲ କି ନି? ନେବ, ସିଆଡ଼କେ। ଓୟୋକେ ଧରିକି ଯିବ। ତମେ ଇନଷ୍ଟା କରିଦଉଛ ପୁରା ଆଉ। ଭ୍ଲଗ। ଏଟା ଆମର ସାଙ୍ଗ ଦିଦି ହୋ। ଆଉ ଗୁଟେ ପାର୍ଟନର ଓୟୋକେ ନେବ ବୋଲେ। ଭାଇ, ଏଇଟା ଓୟୋକେ ନେବ ବୋଲେ, ଦେଖ, ପୁରା ଚିକନା ଚିକନା ଅଛି। ହଳଦୀପାଲି ଛକ୍କେ ନେମା। ଆଜ୍ ଟିକେ ହଦ୍ ହେବାର୍ ଲାଗି, ହଦ୍, ହଦ୍। ଏଇଟା ଦେଖ, ମୋର୍ ପାର୍ଟନର ଏଇଟା ହଳଦୀପାଲି ଛକ୍କେ ଯାଏସି, ମୁଡ୍ ଲୁକଉଛେ, ଦେଖ, ଦେଖି ତ ଚିହ୍ନି ତ, ଯେଭେ ଯିବ କି ନି, ପୁରା କଣ୍ଟାକ୍ଟ କରିଦେମା, ଦେଖ। ତ ଫିଲହାଲ ଆମେ ପହଞ୍ଚି ଆସନୁ ବରପାଲି। ବରପାଲି। ଆଉ ଏ ମୋର୍ ପାର୍ଟନର ବି ଅଛନ୍ ଇଆଡ଼େ। ଆଉ ଟିକେ ନଜାରା ଦେଖେଇ ଦଉଛେଁ, ନାସ୍ତା ଦିଆ ହଉଛେ ଇନ। ବିଙ୍ଗ ହ୍ୟୁମାନ ମାନେ ଅଛନ୍ ଏଟା। ଆଜି ବି ମଜୁରୀ। ଆଉ ଇଆଡ଼େ ଦୁଖିଆ ଆତ୍ମା ମାନେ କାଁ କରୁଛ ବୋ ଏଇଟା? ହାଁ? କାଇଁ ଭାଗୁଛ ଇଆଡ଼େ? ଫିଲହାଲ ଗିଫ୍ଟ ନେଇ ଆସିଛୁ ଦୁକାନକେ। ବ୍ୟାକ୍ ସାଇଡ୍ ଅଛେ ଷ୍ଟଲ୍, ଦେଖ, ଗିଫ୍ଟ ନେମୁ ଆଉ ବାହାରମୁ ଇନୁ। ଆଉ ଗିଫ୍ଟ ନେଇକରି ଦେଇଦେମୁ। କାଁ ହେଲା? ଫିଲହାଲ ଆମର ଗିଫ୍ଟ ରେଡି ହେଇଗଲା, ଧରିକିନା ଯିମୁ ଇହାଦେ। ମାନେ ହିସାବ କରୁ, କାଁ ହିସାବ କରୁଛ? ଏ ଭାଇ। ହଁ ଭାଇ। ତ ଚାଲ ଆମେ ବାହାରୁଛୁ ଇନୁ, ହେଲା। ପ୍ରବେଶ କଲେ ଆମର ପାର୍ଟି ବାଲେ। ଲାଜେ ହଉଛନ୍ ଦେଖବାର୍ ଲାଗି। ଭୋଜି ହଉଛେ ନ। ମୋର୍ ପାର୍ଟନର ଆସୁଛେ ପଛଲି ଆଡ଼େ। ହ୍ୟାଲୋ। ମୋର୍ ପାର୍ଟନର ମାନେ ଆସିଛନ୍। ଘିଚି ଦିଅ, ଫଟୋଟେ ଘିଚି ଦିଅ। ତୁମେ ଅଛ ବି? ଫ୍ରେଶ୍ ହେଇଗଲା ମୁଁ। ଭଲ୍ ଦିଶୁଛି। ହେଲେ ଆମର କାମ ସରିଗଲା ଏନ। ତ କାଁ କର୍ମା? ଇହାଦେ ଯିମା। ଇହାଦେ ଯିମୁ ନାଇଁ, ଆମେ ନାଚମୁ ଇହାଦେ। ସବୁ ଲାମା ନାଚିବା ହେ। ଜୋସ୍ ହେ। ମୋର୍ ପାର୍ଟନରଟା ଜୋସ୍। ତ ଚାଲ, ଆମେ ଏନୁ ବାହାରୁଛୁ, ବରାତିକେ ଯିମୁ ହେଲା। ଫିଲହାଲ ଆମର୍ ବରଯାତ୍ରୀ ପୁରା ସରିଗଲା, ଆଉ ନଚା ଡଗା ବହୁତଟେ ହେଲା। ମତଲବ ମୁଇଁ ବି ବେଶୀ ନଚା ଡଗା ନାଇଁ କରିକି, ଆଉ ଚାଲ ଏବେ ଖାନା ପିନା କରମୁ ଆଉ ଖାଇ ପିଇକିନା ଫିର୍ ବାହାରମୁ ହେଲା। ତ ଚାଲ ଖାଇ ଦେସୁଁ ଫାଷ୍ଟ ହେଲା। ହୁଚି ହୁଚି ରେ ବହେନ। ବବା ଶୋଇବ ଯାଅ ଶୁଣ ବବା। ଗାଡ଼ିରେ ଆମର ହିରୋ ମାନେ ବସିଗଲେନ। ଫିଲହାଲ ଖାଇଦେମୁ ଟିକେ ଟିକେ ଆରୁ ବାହାରମୁ ଫିର୍। ବିରିୟାନୀ ହେଇଛେ ପାର୍ଟିରେ। ମୋର୍ ଭାଇ ଦୀପକର ଆଜ୍ ବର୍ଥଡେ, ଟିକେ ହ୍ୟାପି ବର୍ଥଡେ ୱିଶ୍ କରିଦିଅ ଭାଇ। ନା ଭାଇ? Thank you ଟିକେ କହିଦେ ସବୁ। Thank you ଭାଇ। ହଁ ଭାଇ। ଏ, ନାଇଁ କହିଗୁରି। କହିଛନ୍ ଏଟା ବୋ। ଖାଇଦେଉଛୁ ଆମେ ଫାଷ୍ଟ ହେଲା। ତୁଇ ଭାବିଛୁ ନା ଭାଇ, ମୋର୍ ଭାଇ ଦେଖ ମଟନ୍ ନି ଖାଇବାର୍। ସୁଖା ଭାତ ଖାଉଛି। ବିଚରା ମଟନ୍ ନି ଖାଏ, ଚିକେନ୍ ଖାଲି ଖାସି। ରାଇତା ମୁଇଁ ଶିଖେଇଛେଁ କି ନି କହ ତ ଖାଇବାର୍? ଛାନି କରି ଖାଇ ଦଉଛେଁ ରାଇତା। ରାଇତା ମୁଇଁ ଶିଖେଇଛେଁ ବିଚରାକେ। ରାଇତା ନି ଖାଉଥିନେ ତ। ସେଦିନ। ଗୁଟେ ଢାବାରେ ଖାଉଥିଲୁ ଆମେ ନା? ଗୁଟେ। ଫିଲହାଲ ଆମେ ଆସୁଥିନୁ ଆର୍ ରୋଡେ ପୁରା ଏଟା ଠେକୁଆଟେ ପୁରା ପିଟି ହେଇଗଲା। ଆଉ କାଁ କରମୁ କହ, ବିଚରା ମରିଗଲାନ, ଇଟାକେ ପୁରା ଖାଏସନ୍ ଆମେ ତ ନି ଜାନି। ବାକି କାଁ କରମା କହ, ଆମର ପୁରା ଗାଡ଼ି ମଝିରେ ଏକା ପଲେଇ ଆସଲା ଏଟା। ଆମର ବି ଭୁଲ୍ ନେନ କି ତାର ବି ବିଚରା ଭୁଲ୍ ନେନ, ସେ ବିଚରା ରୋଡେ ଯାଉଥିଲା, ପିଟି ଦେନୁ, ଆର୍ କାଁ କରମା କହ। ଗାଇସ୍, ଫିଲହାଲ ଆମେ ଘରକେ ପହଞ୍ଚି ଆସଲୁ, ଆଉ ବହୁତ ଟାୟାର୍ଡ ହେଲା ବାଦ ଏଖେନା ଶୁଇଛେ। ଦେଖ, ଦେଖ, ଇତାକେ ଧରିକିନା ପଲେଇ ଆସଲି ମୋର୍ ବାସ୍କେ। ରାତି ଟିକେ କଥା ନି ମାନେ ତ ଇଆଡ଼େ ସିଆଡ଼େ ଶୁଇ ବସି। ତ ଟିକେ ଦେଖେଇ ଦେ। ହସୁଛା, ଟିକେ ହସି ଦେ। ତ ଘରକେ ଆମେ ପଲେଇ ଆସଲୁ, ଆଉ ଆଜିର ପୁରା ଆମର ପାର୍ଟି ଏନ୍ତା ଏନ୍ଜୟ କଲୁ, ନାଚଲୁ, ଡେଗଲୁ, ଖାଇଲୁ, ପିଇଲୁ ଆଉ ଆସଲୁ। ଆଉ ଚାଲ ନେକ୍ସଟ ଭ୍ଲଗ୍ରେ ଫେର୍ ମିଲୁଛେଁ। I Hope video ତମକୁ ମାନକୁ ବହୁତ ଭଲ୍ ଲାଗିଥିବା, ଆଉ ଭଲ୍ ଲାଗିଛେ ବୋଇଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବ। ଆଉ ଗୁଟେ କଥା କହିମି କି ନେକ୍ସଟ ଭ୍ଲଗ୍କେ ଇନ୍ତଜାର କରିଥ ହେଲା, ବହୁତ ଜଲ୍ଦି ଆସୁଛେଁ ତୁମର ମାନଙ୍କର ପାସ୍କେ ଫେର୍ ନୂଆ ଭ୍ଲଗ୍ ନେଇକିନା। ଆଉ ରହୁଛେଁ, ଗୁଡ୍ ନାଇଟ୍, ବାଏ।